ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ ମୁଇଁ ସୁନନ୍ଦା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍କେ, ଯାହାର ନାଁ ହଉଛେ ସୁନନ୍ଦା ସମ୍ବଲପୁରୀ ଭ୍ଲଗ୍। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ରେ ଥିବେ। ଏଇଟା ହଉଛେ ସନ୍ଧ୍ୟା ବେଲର୍ ଟାଇମ୍, 5, 5:30 ହେଇଛେ। ଆଉ ମୁଇଁ ଏଇଟା ବସିଛେଁ ଆପଣମାନଙ୍କର ସାଙ୍ଗେ, ସମସ୍ତଙ୍କର ସାଙ୍ଗେ କଥା ଲାଗ୍ବାର୍ ଲାଗି। ତ ଛୁଆମାନେ ନାଇନ ବାହାର୍ ଆଡ଼େ ଖେଲୁଛନ୍ ବେଲେ ମୁଇଁ ଭାବଲି ଏଛେନିକା ଟିକେ ଭିଡ଼ିଓ ବନେଇ ଦେସି। ଆଉ ସେମାନେ ପଢ଼ାପଢ଼ି କରି ବସନ୍, ଫ୍ୟାନ୍ ଚଲସି ବେଲେ କିନି ଆବାଜ୍ ଉଠେସି, ଟିକେ ଭଲ୍ ନାଇଁ ଲାଗେ। ତ ଏଛେନିକା ଗୁଟେ ପ୍ରକାରର କିନି ଫ୍ରି ମିଲିଛେ ଟିକେ ଟାଇମ୍ ବେଲେ ହେଥିର୍ଲାଗି ଏଛେନିକା ମୁଇଁ କରୁଛେଁ ଏଇଟା। ଆଉ ଯେନ୍ତାକି ମୁଇଁ କହିଥିଲି ଗୁଟେ ଆଗରର୍ କି ତାର୍ ଆଗରର୍ ଭିଡ଼ିଓରେ କହିଥିଲି ଯେ ମୁଇଁ ଯାଇଥିଲି ସମ୍ବଲପୁର, ଆଉ ମୋର୍ ସେ ସ୍କୁଟିର ଟିକେ କାମ୍ ଥିଲା ଯେନ୍ ସେ ଇନଷ୍ଟଲମେଣ୍ଟ ମାନେ ସରିଗଲା ପରେ କେନୁ କ୍ଲିୟରାନ୍ସ ଆସ୍ବା, କାଣା କାଣା ଯେନ୍ ମୁଇଁ କହିଥିଲି। ତ ସେଥିର୍ଲାଗି ଯେନ୍ ମୁଇଁ ଯାଇଥିଲି ସମ୍ବଲପୁର, ତ ସେ କାମଟା ମୋର୍ ହେଲା କ୍ଲିୟର୍। ତାର୍ ପରେ କିନି ସେନୁ ଟିକେ ଆମେ ବୁଲଲୁ ଇଆଡ଼ୁ ସିଆଡ଼ୁ, କାଣା ସାମାନ ପତର୍ ଘିନଲୁ। ତ ଯାହା ବି ଘିନଲି ସେନୁ ସାମାନ ପତର୍ କିନି, ସେଟା ଆପଣମାନଙ୍କୁ ଏଛେକା ଦେଖାମି ଟିକେ। ଆଉ କେନୁ ଘିନଲି ମୁଇଁ ଯେ ବତାମି। ତ ମୁଇଁ ସେଟା ଘିନଲି କିନି ବିଶାଲ ମେଗା ମାର୍ଟ, ଯେନ୍ଟା ସପିଂ ମଲ୍, ତ ସେଠାନୁ ସାମାନ ପତର୍ ମୁଇଁ ଘିନଲି। ଆଉ ଦେଖାମି ମୁଇଁ ଆପଣମାନଙ୍କୁ କାଣା କାଣା ଘିନିଛେଁ ଯେ। ହେତେ ତ ବେଶୀ କିଛି ସାମାନ ନାଇଁ ଘିନି, ହେନ୍ତା ଟିକେ ଅଛେ ଯେନ୍ଟା ହେଲେ ଘିନିଛେଁ, ତ ସେଟା ଦେଖାମି ଆପଣମାନଙ୍କୁ ଟିକେ। ଆଉ ଏ ଦେଖୁନ୍, ଗଦେଇଛେ ମୋର୍ ଠାନେ ସବୁ ସାମାନ ପତର୍ ଏନୁ। ଆପଣମାନେ ଭାବୁଥିବେ କେଡ଼େ ଆଦେ ଘରର୍ ଜିନିଷ୍ ଘିନିଛେ ଯେ ଦେଖୁଛେ ବୋଲି, ବାକି ହେନ୍ତା କିଛି ନାଇଁ। ମୁଇଁ ଖାଲି ଯାଇଥିଲି ଆଉ ସାମାନ ପତର୍ ଆନିଛେଁ। ଆଉ ଯେନ୍ତା ଭ୍ଲଗିଂ ବନଉଛେଁ ମୁଇଁ ଡେଲି, ତ ସେଥିରୁ ଗୁଟେ ମୋର୍ ପାର୍ଟ ଏଇଟା, ତ ମୁଇଁ ଟିକେ ଭାବଲି ଦେଖେଇ ଦେସି ବୋଲି, ଗୁଟେ ଭିଡ଼ିଓ ବି ବନିଯିବା ଏଥି। ଛୁଆମାନେ ବାହାରେ ଖେଲୁଛନ୍, କିର୍ଲଉଛନ୍, ଟିକେ ଆବାଜ ଆଉଥିବା ଆପଣମାନଙ୍କୁ। ଏ ନାଇଁ କିର୍ଲ, ଏ ବାବୁ, ନାଇଁ କିର୍ଲା ରେ। ପଲାଲି ହାଡ଼େ, ନାଇଁ ଶୁଭା ଯାଉଛି। ତ ଦେଖୁନ୍, ଏଇଟା ଗୁଟେ ଡବା ଏ। ଗୁଟେ ତ ନୁହେଁ, ବହୁତେ ଅଛେ ଭିତରେ। ତ ଏଇଟା କିନି ମତେ ଭଲ୍ ଲାଗଲା, ତାର୍ ଡିଜାଇନଟା, ତାର୍ କଲର୍ ସବୁ ମତେ ଭଲ୍ ଲାଗଲା। ଆଉ ଏନ୍ତା ଥି ମାନେ କିନି ସାମାନ ପତର୍ ରଖଲେ ବାହାର୍ ଆଡ଼େ ଦିଶୁଥିସି ସବୁ, ତ ଜାନି ହେବା କେନ୍ଟା କାଣା ଏ ଯେ। ଆଉ ଅଲଗା କଲର୍ ହେଇଥିବା, ଡିପ୍ କଲର୍ ହେଇଥିବା, ତ ସେ ଭିତରେ କିନି କାଣା ଅଛି କି କାଣା ନାଇଁ ଯେ କିଛି ଜନା ନାଇଁ ପଡ଼େ। ତ ଆଇ କିନି ଇ ପିଙ୍କ କଲର୍ କିନି ମୋର୍ ଫେଭରେଟ୍, ଆଉ ମତେ ଭଲ୍ ଲାଗ୍ସି, ତ ହେଥିର୍ଲାଗି ଇ କଲର୍ ମୁଇଁ ଆନିଛେଁ। ଆଉ କିନି ଆଉ ଗୁଟେ ଅଲଗା ସ୍କାଏ କଲର୍, ଅଲଗା କଲର୍ ମାନେ ବି ସେନ ଥିଲା, ବାକି କିନି ମତେ ଇ କଲର୍ ଭଲ୍ ଲାଗେ। ଆଉ ଦେଖୁନ୍, ଏଥିର୍ ଖାସିୟତ୍ ଅଛେ ଯେ କିନି ଏଟା ଦିଶୁଛେ ଗୁଟେ ଡବା ଲେଖେ କିନି, ଲେକିନ୍ ଭିତରେ ବହୁତ୍ ଟି ଅଛେ। ଦେଖୁନ୍, ଏଟା କେତେ ପିସ୍ ଅଛେ ଦେଖୁନ୍। ଏଟା ଗୁଟେ ହେଲା, ତାପରେ ଭିତରେ ତାର୍ ନୁ ଆଉ ଟିକେ ଛୋଟ୍ ସାଇଜର ଅଛେ, ତାର୍ ଭିତରେ ଫିର୍ ଆଉ ଗୁଟେ ଅଛେ, ତାର୍ ଭିତରେ ଫିର୍ ଆଉ ଗୁଟେ ଅଛେ, ତାର୍ ଭିତରେ ଫିର୍ ଆଉ ଗୁଟେ ଅଛେ। ଦେଖୁନ୍ ତ, ଛୋଟ୍ ବଡ଼୍ କରିକିନି ଚାରିଟା ସାଇଜର ଅଛେ। ମୁଇଁ ଆପଣମାନଙ୍କୁ ଏକେସାରି ଦେଖେଇ ଦଉଛେଁ ସେ ଡବା ମାନେ, ଜାନି ପାରବେ କେତେଟା ହେଲା ବୋଲି। ତ ଦେଖୁନ୍, ପହଲା ହେଲା ଇଟା, ତାରପରେ ଇଟା, ତାରପରେ ହେଲା ଇଟା, ତାରୁ ସବୁଥିରୁ ସାନଟା ହେଲା ଇଟା। ତ ସିଧା କରିକିରି ମୁଇଁ ଟେଙ୍ଗିକିରି ଦେଖେଇ ଦେଛେଁ ଆପଣମାନଙ୍କୁ କେନ୍ତା ହେଲା ଡବାଟା ଯେ। ଦେଖୁନ୍, ଇଟା ଏନ୍ତା ଅଛି। ସବୁଥିରୁ ବଡ଼ଟା ହେଲା ଇଟା, ତାର ଉପରେ ଇଟା, ତାର ଭିତରେ ତାର ଇଟା। ତ ଇଟା ଚାରିଟା ସାଇଜର, ବାକି ସବୁଥିର୍ କିନି କଲର୍ ସେମ୍ ଏ, ଆଉ ସାଇଜରେ ଖାଲି ଡିଫରେନ୍ସ ଅଛେ। ତ ଏଟା ଦେଖୁନ୍, ଆଉ କେନ୍ସି ଜିନିଷ୍ ବି ରଖଲେ ଦେଖୁନ୍, ପୁରା ପିଓର ଦିଶବା ଆରାମସେ, ବାହାରକେ କିଛି ବି ଟେନସନ୍ ନାଇଁନ, ଡିସପ୍ଲେର ଦେଖବାର କିଛି ଅସୁବିଧା ନାଇଁ, ସବୁ ଦିଶବା। ତ ଏନ୍ତାରା କିନି ମୁଇଁ ଚାର୍ ପିସ୍ ଆନିଛେଁ, ହେଲେ ସବୁ ସାଇଜର କିନି ମାନେ ଚାର୍ ଚାର୍ ପିସ୍ ହେଇଗଲା। ତ ଟୋଟାଲ୍ କିନି 16ଟା ଡବା ହେବା ମୋର୍ ପାଖେ, ସବୁ ସାଇଜ୍‌ର ଚାରି ଚାରିଟା ବେଲେ। ଦେଖୁନ୍, ଏଇଟା ଗୁଟେ ହେଲା, ଏଇଟା ଗୁଟେ ପିସ୍ ହେଲା, ଦୁଇଟା ହେଲା, ଏଇଟା ଗୁଟେ, ଏଇଟା ଗୁଟେ। ଆର୍ ସବୁ କିନି ମୁଇଁ ଗୁଟେ କଲର୍ ଆନିଛେଁ, ଗୁଟେ ସାଇଜ୍‌ର, ତ ଚାର୍ ପିସ୍ ହେଇଗଲା ପୁରା। ତ ଏଇଟା ବି ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ ପୁରା ଚାରିଟାକ। ଦେଖୁନ୍, ଏଇଟା ବୋଇଲେ ଟୋଟାଲ୍ ହେଇଗଲା ମୋର୍ ପାଖେ 16ଟା ଡବା ଏଇଟା। ଆଉ ଏଇଟା କିନି ସବୁ ମତେ 99ରେ ମିଲିଛେ। ତ ଚାରିଟା 99କେ ଆପଣମାନେ ହିସାବ କରୁନ୍ କେତେ ହେବା ଯେ। ଗଡ଼ବଡ଼ି ଦେଲି ମୁଇଁ ପକେଇ ପୁକା କରି। ତ ଚାର୍ ଚାର୍ ପିସ୍‌କେ କିନି 99 ଲେଖା। ତ କେତେ ହେବା? 396 ହେବା, 396 ଟଙ୍କା ହେବା ଚାର୍ ପିସ୍‌କେ। ତାପରେ ଇଟା ଗୁଟେ ଦେଖୁନ୍, ଇଟା ଗୁଟେ କଣ୍ଟେନର୍ ଏ, ଗୁଟେ ଟିଫିନ୍ ଟାଇପ୍‌ର ଅଛେ ଇଟା। ଆଉ ଇଟା ବି କିନି ସେମ୍ ଅଛେ, ତାର୍ ପ୍ୟାକେଜିଂଟା ମାନେ ହେଟା ଯେନ୍ତା ଥିଲା କିନି, ଭିତରେ ଭିତରେ ଯେନ୍ତା ବାହାରୁଥିଲା, ଏଥି ବି ହେନ୍ତା ବାହାରବା। ଆଉ ଇଟା ବି ପିଙ୍କ କଲର୍ ଅଛେ, ମତେ ମୋର୍ ଫେଭରେଟ୍ ଯେନ୍ଟା କି କହେଲି। ତ ଦେଖୁନ୍, ତାର୍ ଢକନ୍‌ଟା ଏନ୍ତା ଅଛେ, ଭିତରେ ଗୁଟେ ଏନ୍ତା ଅଛେ, ତାର୍ ଭିତରେ ଫିର୍ ଆଉ ଗୁଟେ। ତ ଇଟା ବି କିନି ସେଟା ଥିଲା ଚାର୍ ଚାର୍ ପିସ୍, ଆଉ ଇଟା ଅଛେ ମୋର୍ ଟୋଟାଲ୍ ତିନ୍ ପିସ୍। ତ ଏଇଟା ବି ମୁଇଁ ଆପଣମାନଙ୍କୁ ଖୁଲିକିରି ଦେଖେଇ ଦଉଛେଁ, ଜାନିପାରବେ କେନ୍ତା କେନ୍ତା ଅଛେ ଯେ। ତ ଏଇଟା ଦେଖୁନ୍, ଏଇଟା ହଉଛେ ସବୁଥିରୁ ବଡ଼ଟା, ତାନୁ ଟିକେ ଛୋଟ୍ ଇଟା, ତାରପରେ ଇଟା ପୁରାପୁରି ସବୁନୁ ଛୋଟ୍। ଆଉ ଇଟା ବି ହେଇ ହେନ୍ତା ଅଛି, ସେଟା ଯେନ୍ତା ଭିତରେ ଭିତରେ ଥିଲା କିନି, ଇଟା ବି ହେନ୍ତା ଅଛି। ଆଉ ଇଟା ବି କିନି ମୁଇଁ ହେଇ ବିଶାଲନୁ ଆନିଛେଁ, ମେଗାମାର୍ଟ ଯେନ୍ଟା କି। ତ ଇଟା ମତେ କିନି ତିନ୍ ପିସ୍‌କେ ପଡ଼ଲା 130 ଟଙ୍କା। ଆଉ ପଇସାଟା ବେଶୀ ହେଲା କି କମ୍ ହେଲା ଯେ କହେବେ ଆପଣମାନେ। ଆଉ ମୋର୍ ସାମାନ ପତର୍ କେନ୍ତା ଲାଗୁଛେ, ମୋର୍ କଲର୍ ମାନେ ମୁଇଁ ଭଲସେ ବାଛି ଜାନିଛେଁ କି ନି, ମୋର୍ ଚଏସ୍ କେନ୍ତା ଲାଗଲା ଯେ ଦେଖବେ। ତ ଦେଖୁନ୍, ଦାମ୍ ବି ଲେଖା ହେଇଛେ 130। ଏଥିରେ ବି ଲେଖା ହେଇଛେ, ଦେଖୁନ୍, ଇଟା ଉଲ୍ଟା ଦେଖିଛେ କି ସିଧା ଦେଖିଛେ, ଇଟା ବି ସବୁ କିନି 99 ଲେଖା ଏଟା। ତାରପରେ ଦେଖୁନ୍, ଏଟା ଗୁଟେ ମୁଇଁ ସସ୍‌ପ୍ୟାନ୍‌ଟେ ଆନିଛେଁ ଚା ବନାବାର୍ ଲାଗି, ଷ୍ଟିଲ୍‌ର ଏ, ଆଉ ଗ୍ୟାସ୍, ଇଣ୍ଡକ୍ସନ୍ ସବୁଥି ଚଲବା। ଇତାର୍ ଦାମ୍ ହେଲା ବି 99। ମୋର୍ ପାଖେ କିନି ଆଗରୁ ସେ ଆଲୁମିନିୟମର ଅଛେ, ବାକି କିନି ମତେ ଷ୍ଟିଲ୍‌ର ଭଲ୍ ଲାଗଲା ବେଲେ ଆନିଛେଁ ମୁଇଁ। ତାପରେ ଇଟା ଗୁଟେ ଦେଖୁନ୍, ଏଥି ସବୁ ପ୍ରକାରର ସାମାନ ମାନେ କିନି କାଟି ହେବା, ଯେନ୍ଟା ମାନେ ଛୋଟ୍ ଛୋଟ୍, ଅତି ଛୋଟ୍ ଛୋଟ୍ କରବାର୍ ଲାଗି ଇଟା। ତାରପରେ ଇଟା ଗୁଟେ ପ୍ରକାରର, ତାନୁ ଟିକେ ବଡ଼୍, ଇଟା ପୁରା ପିସ୍ ଗୋଲ୍ ଗୋଲ୍ କରି, ଯେନ୍ଟା କି ସାଲାଡ୍ ବନାବାର୍ ଲାଗି କି ଭଜା ଆଲୁ ଉଲା ଭାଜବାର୍ ଲାଗି ଇଥି କାଟି ହେବା, ତାନୁ ଟିକେ ଛୋଟ୍ ଇଥି। ତ ଅଲମୋଷ୍ଟ କିନି ସବୁ ପ୍ରକାରରଟା କାଟି କୁଟା ହେବା। ଆଉ ଏଟା କିନି ଏନ୍ତା ଗୁଟେ ଥାଲିରେ ରଖିଦେଲେ, ଏନ୍ତା କାଟଲେ କିନି କେନ୍ସି ଜିନିଷ୍ ବି ପଡ଼େନି, ସବୁ ପୁରା ଆରାମସେ କାଟି ହେବା। ଏଇଟା ଭଲ୍ ଲାଗଲା ମତେ। ଏଟା ବି ଦେଖୁନ୍, 99। ଏଟା ବି ସବୁ ପୁରା 99ରେ ଆସିଛେ ପ୍ରାୟ ସବୁ ଜିନିଷ୍। ତାରପରେ ଦେଖୁନ୍, ଏଟା ଡୁଆ ତୁନତୁନା ବାଢ଼ବାରଟା, ଏଟା ହଉଛି 39। ଏଟା ଗୁଟେ ଚଟୁ ଭାତ ବାଢ଼ବାରଟା, ଏଟା ଅଛି 59। ଏଟା ଗୁଟେ ଗୁଲବାରଟା, ସବୁ ପେଷ୍ଟ ବନାବାର ଜିନିଷ୍ ମାନେ। ଏଥି କିନି ବାକି ଅଟା ଟିକେ ଚିଟକି ନାଇଁ ହୁଏ, ଟିକେ ସେନ୍ତା ହେଇଯାଏସି, ଭଲ୍ ନାଇଁ ହୁଏ। ଏଟା ଅଛି 49। ବେସନ ଗୁସନା ପକୋଡ଼ି ବନାବାର୍ ଲାଗି ଏନ୍ତା ସାମାନ ମାନେ କିନି ଗୁଲି ଗୁଲା ହେବା ହେତି। ତାପରେ ଏଟା ଗୁଟେ ଚାମଚ ଅଛି, ଏଟା ଗୁଟେ ଚାମଚ ଅଛି, ଏଟା ବି 39 ଏ। ଆଉ ଏଟା ଗୁଟେ ମୁଇଁ ଚା ଚନା ଗୁଟେ ଆନିଛେଁ। ଅଛେ ତ ହେନ୍ତେ, ବାକି ଆନିଛେଁ ମୁଇଁ ସବୁ। ଏଟା ଅଛେ 28। ତାରପରେ ଏଇଟା ଗୁଟେ ଦେଖୁନ୍, ଏଇଟା କିନି ସେ ଗରମ ଜିନିଷ୍ ଉଲ୍ଟା ଉଲ୍ଟି କରବାର୍ ଲାଗି ଧରିକିରି ଏନ୍ତା। ତାର୍ ପାପଡ଼ ପୁପଡ଼ା ବନାଲେ କି ରୁଟି ସେକବାର୍ ଥି ଗରମଟା ହାତଟା ପୁଡ଼ି ଯାଏସି ଟିକେ, ତ ସେଥିର୍ ଲାଗି ଏଟା ଆନିଛେଁ ମୁଇଁ। ଏଇଟା ଅଛେ 49ର। ତାରପରେ କିନି ଏଟା ଦେଖୁନ୍, ମୁଇଁ ପ୍ଲେଟ୍ ଚାରଟା ଆନିଛେଁ। ଆଉ ମୁଟା ମୁଟା ଅଛେ ସବୁ, ଏନ୍ତା ଥିଲା, ବାକି କିନି ଭଲ୍ ଲାଗଲା ମତେ ବେଲେ ଆନିଛେଁ। ଆଉ ଏଇଟା କିନି ଗୁଟେ ଗୁଟେ ପିସ୍‌କେ କିନି ଦେଖୁନ୍ 45 ଅଛେ, ଉଲ୍ଟା ଦେଖୁଛେଁ ମୁଇଁ। ତ ଇ ଚାରିଟାକୁ ପଡ଼ଲା 180 ଟଙ୍କା ଏଟା ଚାରଟାକେ। ଆଉ ଇ ଖୁରି ଖୁରା ମାନେ ଏଇଟା ଅଛି। ତ ଏଟା କିନି ପ୍ରାୟ ମତେ ପଡ଼ଲା 400, 5, 6, ପୁରାପୁରି ହିସାବ ନାଇଁ କରି, ବାକି 1200-1300 ଟଙ୍କା ହେଇଗଲା ଲେଖା ଲାଗୁଛେ। ପୁରା ନାଇଁ ହିସାବ କରି। ହେଇଯିବା, 1000 ଆଡ଼କେ ହେଇଯିବା, 1000-1200 ଆଡ଼କେ ହେଇଯିବା ଲେଖା ଲାଗୁଛେ। ତ ହେନ୍ତା ସପିଂ ମଲ୍ ମାନକେ କିନି ସବୁ ଜିନିଷ୍ ଯେନ୍ଟା ଦେଖିବେ 49, 59, 99, 299, 999 ଏନ୍ତା ଥିସି। ବାକି ଏଟା ଟଙ୍କାଟେ ଛାଡ଼ କରସନ୍ ଯେ କାଣା ପୁରା 1000 ଲେଖିଦେଲେ କାଣା ନାଇଁ ହେତା କି 99 ଯେନ୍ ଲେଖା ହେଇଥି ସେଟା 100 ଲେଖିଦେଲେ ହେଲେ କାଣା ନାଇଁ ହେତା? ଟଙ୍କାଟେ ସେଟା କମ୍ ହେସି ଯେ କେତେ ପଇସାଟେ କମ୍ ହେବା ଯେ କିଏ ଜାନିଛେ, ମତେ ଏଇଟା ମହାକାଲ ଲାଗ୍ସି। ତ କାଣା ଏ ସେଟା ଯେ କିଏ ଜାନିଛେ। ଦେଖିବେ ସବୁ ସପିଂ ମଲ୍ ମାନକେ ହେନ୍ତା ଲେଖା ହେଇଥିସି। ବାକି ଏନ୍ତା ଲୋକାଲ୍ ଦୁକାନ୍ ମାନକୁ ଆପଣ ଯାଉନ୍, କେନ୍ସି ଜାଗାନେ ବି ହେନ୍ତା 99, 49, 29 ସବୁ ଜିନିଷ୍ ନାଇଁ ଥାଏ। ମାନେ ରାଉଣ୍ଡ ଫିଗରରେ ହିଁ ଥିବା। ଇ ମଲ୍ ମାନକେ କିନି ଏନ୍ତା ଥିସି। ବାକି କାଁ କର୍ମା, ତାକର୍ ସେଟା ରୁଲ୍ ରେଗୁଲେସନ୍ ଏ, କାଣା ଏ କିଏ ଜାନେ। ତ ଦେଖିଲେ ଆପଣମାନେ ମୋର୍ ସବୁ ସାମାନ, ବଜାର ବସେଇଥିଲି ମୁଇଁ, ଆଜକା ହାଟ୍ କରିଦେଇଛେଁ ଘରେ। ତ ଯାହା ଯାହା ସାମାନ ପତର ମୁଇଁ ଦେଖାଲି ଆପଣମାନଙ୍କୁ, କେନ୍ତା ଲାଗଲା ଯେ କହିବି କମେଣ୍ଟରେ। ଆଉ କେନ୍ଟା ଦାମ୍ ଅଧିକା ହେଲା କି କମ୍ ହେଲା, କେନ୍ଟା ମୋର୍ ଭଲ୍ ଚଏସ୍ ଯେ ସେଟା ବି ବତାବି। ତ ଆଜିର ଭିଡ଼ିଓ ତ ଦେଖିଲେ ଆପଣମାନେ, ଯଦି ଭଲ୍ ଲାଗବା ବେଲେ ଲାଇକ୍ କରିବେ, ଚ୍ୟାନେଲ୍ ଯଦି କେହି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ, ପାଖେ ଥିବା ବେଲ୍ ଆଇକନ୍‌କେ ଦବାବେ ଆଉ ଅଲ୍‌କେ ସିଲେକ୍ଟ କରିବେ, ଯାହାଦ୍ୱାରା କି ଆପଣମାନଙ୍କର ନିକେ ମୋର୍ ନୂଆ ଭିଡ଼ିଓର ନୋଟିଫିକେସନ୍ ଆସବା ଆଉ ଆପଣମାନେ ଆଗରୁ ଦେଖିପାରବେ। ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ଟିକେ ସେୟାର କରିବେ। କେନ୍ଟା ଭଲ୍ ଲାଗଲା ନାଇଁ ଲାଗଲା ଯେ କମେଣ୍ଟରେ ଜଣାବେ। ଆଉ କାଣା ଆଉ କହେମି, ଫିର୍ ଭେଟ୍ ହୁମା ସୁନନ୍ଦା ସମ୍ବଲପୁରୀ ଚ୍ୟାନେଲ୍‌ର ଆଉ ଗୁଟେ ନୂଆ ଭିଡ଼ିଓରେ। ମୁଇଁ ରହୁଛେଁ, ବାଏ।